ହ୍ୟାଲୋ ଏଭ୍ରିୱାନ୍, ରେୟାନ୍ସ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ଆମେ ବହୁତ କମ୍ ସାମଗ୍ରୀରେ ଆଉ କମ୍ ଟାଇମ୍‌ରେ ଚାଲୁନ୍ ଟମାଟୋ ରାଇସ୍ ବନାବାର୍ ଶିଖ୍ମା। ତ ଏଥିର୍ଲାଗି କାଣା କାଣା ନେଇଛେଁ ମୁଇଁ ଦେଖୁନ୍। ଗୁଟେ ବାଉଲରେ ଅଧା ବାଉଲ ରାଇସ୍ ନେଇଯାଇଛେଁ, ଦୁଇଟା ପାଚଲା ଟମାଟୋକେ କାଟିକିରି ନେଇଯାଇଛେଁ, ଗୁଟେ ଛୋଟ୍ ପିଆଜ୍, ପିଆଜ୍ ଏଥିରେ ବେଶୀ ଦେବାର୍ ଦରକାର୍ ନାଇଁନ, ସେଥିର୍ଲାଗି ମୁଇଁ ଗୁଟେ ଛୋଟ୍ ପିଆଜ୍‌କେ କାଟି ଦେଇଛେଁ। ଆଉ ଦେଖୁନ୍, ବୁଟ ଡାଲି ଅଧା ଚାମଚ, ଟିକେ ଜିରା, ସୋରଷୋ ଆଉ ଶୁଖା ମିର୍ଚା, କଞ୍ଚା ମିର୍ଚା, ମେରସିଙ୍ଘା ପତ୍ର, 8-10ଟା କାଜୁକେ ଏନ୍ତା ଫାଲ୍ ଫାଲ୍ କରି ନେଇଯାଇଛେଁ, ଅଦା ଟିକେ ଛେଚିକିରି ନେଇଯାଇଛେଁ, ଗରମ ମସଲା, ଲାଲ୍ ମିର୍ଚା ପାଉଡ଼ର, ଟିକେ ହିଙ୍ଗୁ, ଲୁଣ ଆଉ ତେଲ, ରିଫାଇନ୍ ତେଲ। ଆପଣ ଚାହିଁଲେ ଘିଅ ବି ନେଇପାରବେ, କିନ୍ତୁ ମୁଇଁ ଏଥିରେ ରିଫାଇନ୍ ତେଲ ନେଇଛେଁ। ତ ଏତ୍କିକେ ନେଇକିରି ଚାଲୁନ୍ ଆମେ ଟମାଟୋ ରାଇସ୍ ବନାମା। ଗ୍ୟାସ୍‌ରେ ମୁଇଁ ଗୁଟେ ପ୍ୟାନ୍ ବସେଇ ଦେଇଛେଁ। ଏଥିରେ ଆମେ ଫାର୍ଷ୍ଟ ତେଲ୍ ନେଇଯିମା। ଏବେ ତେଲ୍‌ଟା ଗରମ ହେବାର୍ ଲାଗି ଛାଡ଼ିଦେମା। ଏବେ ତେଲ୍‌ଟା ଗରମ ହେଇଯାଇଛେ। ତ ଇନ ସୋରଷୋ, ଜିରା ଆଉ ବୁଟ ଡାଲି ଆଉ ଶୁଖା ମିର୍ଚା କେନ୍ତା ଭାଙ୍ଗିଦେମା ଆଉ ଏସବୁକେ ପକେଇଦେମା ଆଉ ଏଟାକେ ଟିକେ ଭାଜି ନେମା। ଏବେ ଦେଖୁନ୍, ଭାଜି ହେଇଯାଇଛେ। ଏଥିରେ ଆମେ ଯେନ୍ କାଜୁ ନେଇଛୁଁ, କାଜୁକେ ପକେଇଦେମା। ଏବେ କାଜୁଟା ବି ଟିକେ ଭାଜି ହେଇଗଲାନ। ଏଥିରେ ଆମେ କଞ୍ଚା ମିର୍ଚା ଆଉ ମେରସିଙ୍ଗା ପତ୍ରକେ ପକେଇଦେମା। ଆଉ ତାପରେ ପିଆଜକେ ବି ପକେଇଦେମା ଆଉ ପିଆଜକେ ଟିକେ ଭାଜି ନେମା। ଅଦାକେ ବି ଏଥିରେ ପକେଇଦେମା। ଏବେ ପିଆଜଟା ଭାଜି ହେଇଗଲାନ। ଏବେ ଏଥିରେ ଆମେ କାଟିକି ରଖିଥିବା ଟମାଟୋକେ ପକେଇଦେମା। ଟମାଟୋ ସିଝବାର୍ ଲାଗି ଯେତ୍କି ଲୁଣ ଲାଗ୍ବା, ଟିକେ ଲୁଣ ଦେଇଦେମା। ଟିକେ ହିଙ୍ଗୁ। ଲାଲ୍ ମିର୍ଚା ପାଉଡ଼ର। ଲାଲ୍ ମିର୍ଚା ପାଉଡ଼ର ନେଲେ ଟମାଟୋ ରାଇସ୍‌ର ଟିକେ କଲର୍ ବହୁତ ଭଲ୍ ଆସୁଛି। ଆଉ ଗରମ ମସଲା ମୁଇଁ କେତେ ନେଇଛେଁ ଦେଖୁନ୍, ଏତ୍କି। ଏସବୁକେ ପକେଇକିରି ଭଲ୍ ଭାବେ ମିଶେଇଦେମା। ଗ୍ୟାସ୍‌କେ ମିଡ଼ିୟମ୍ ରଖ୍ବେ, ବେଶୀ ହାଇ ନାଇଁ ରଖ୍ବେ। ଏବେ ଆମେ ଟମାଟୋକେ ସିଝବାର୍ ଲାଗି ଛାଡ଼ିଦେମା। ଏଥିରେ ଗୁଟେ ଥାଳିଟେ ଢାପିଦେମା, କିଛି ଟାଇମ୍ ଏଟା ସିଝିଯିବା। ମଝିରେ ଦେଖୁଥିବେ, ଟମାଟୋ କେନ୍ତା ମିଶେଇଦେବେ, ନହେଲେ ତଳେ ଲାଗିଯିବା। ଏଟା ଆଉ ଟିକେ ସିଝବା, ଆଉ ଥରେ ଆମେ ଥାଳିକେ ଢାପିଦେମା। ଏବେ ଟମାଟୋଟା ରେଡ଼ି ହେଇଯିବାନ। ଟିକେ ଏନ୍ତା ବିଲେଇ ଦେମା। ଯଦି ବେଶୀ ଶୁଖା ହେଇଥିବା, ଆପଣ ଜଷ୍ଟ ଟିକେ ପାଣି ଦେଇ ପାରବେ, ନହେଲେ ଟମାଟୋ ପୁଡ଼ିଯିବାର ସମ୍ଭାବନା ଥିସି। ଟମାଟୋଟା ପୁରା ବିଲି ଯାଇଛେ, ଏବେ ପୁରା ରେଡ଼ି ହେଇଗଲା ମସଲା। ଏବେ ଆମେ ଏଥିରେ ଯେତେ ରାଇସ୍ ନେଇଛୁଁ, ସବୁକେ ପକେଇଦେମା। ଆଉ ଏଥିରେ ଯେତ୍କି ଭାତରେ ଲୁଣ ଲାଗ୍ବା, ହେତ୍କି ହିସାବରେ ଲୁଣ ପକେଇଦେମା। ଆଉ ଏଟାକେ ଭଲ ଭାବେ ମିଶାମା। ମୁଇଁ ଏଇଟା ପ୍ଲେନ୍ ରାଇସ୍ ନେଇଛେଁ, ଆପଣମାନେ ବାସୁମତୀ ଚାଉଲର ରାଇସ୍ ବି ନେଇପାରବେ, ନହେଲେ ଯେନ୍ ବିରିୟାନୀ ବନାସୁଁ, ହେ ରାଇସ୍କେ ବି ନେଇପାରବେ। ଆଉ ଘରେ ଯଦି ଭାତ୍ ଅଗଲି ଯାଉଛେ ଖାଇସାରିଲା ପରେ, ସେ ଭାତ୍କେ ବି ନେଇକରି ବନେଇ ପାରବେ। ଦେଖୁନ୍, ବହୁତ ସୁନ୍ଦର ଭାବେ ଏବେ ଆମର୍ ଟମାଟୋ ରାଇସ୍ଟା ରେଡ଼ି ହେଇଗଲା। ଏଟାକେ ଆମେ ବର୍ତ୍ତମାନ ଓହ୍ଲେଇଦେମା ଆଉ କାଢ଼ିଦେମା। ଏବେ ମୁଇଁ ଗ୍ୟାସ୍କେ ବନ୍ଦ କରିଦଉଛେ। ଏବେ ଆମେ ଏଟାକେ କାଢ଼ିଦେମା। ବହୁତ ବଢ଼ିଆ ବାସ୍ନା ଆସୁଛେ। ଆପଣମାନେ ଘରେ ନିହାତି ଭାବେ ବନଉନ୍। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ ବକ୍ସରେ ଜଣାଉନ୍। ମୋର୍ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ମୁଇଁ ଆଉ ଗୁଟେ ରେସିପି ନେଇକରି ବହୁତ ଜଲ୍ଦି ଆସୁଛେଁ। ହେତେବେଲ୍ ପର୍ଯ୍ୟନ୍ତ ବାଏ ବାଏ, ଧନ୍ୟବାଦ।